ଯେତେ ବି ଚାଷୀ ଭାଇ ଆମର ଅଛନ୍, ଯେନ୍ ଚାଷୀ ଭାଇ ମାନେ CM କିଷାନ ଟଙ୍କା ପାଉଛନ୍, ଚାଷ ବାସ କରୁଛନ୍, ବର୍ଷକ 4000 ଟଙ୍କା ପାଉଛନ୍, ଏ ବର୍ଷ CM କିଷାନ ପୋର୍ଟାଲରେ କିଛି ଚେଞ୍ଜ ହେଇକିରି ଅଛେ। ସେ ଷ୍ଟାଟସଟା ଆପଣ ଦେଖିନଉନ୍, କେନ୍ତା ଦେଖିବେ ମୁଇଁ ଆପଣଙ୍କୁ ବତେଇ ଦଉଛେଁ ଆଜ୍ଞା। ସେଥିର୍ ଲାଗି ଆପଣ CM କିଷାନ ପୋର୍ଟାଲକେ ଯିବେ। ସେଥିର୍ ଲାଗି ଆପଣ ଦେଖୁନ୍, ଇନେ CM କିଷାନ ପୋର୍ଟାଲକେ ଯାଇ ଗୁଟେ କ୍ରୋମକେ ଯିବେ, କ୍ରୋମ ବ୍ରାଉଜରକେ ଯିବେ, ଆର୍ ସେନେ ଲେଖିବେ CM କିଷାନ। CM କିଷାନ ଯେତେବେଲେ ଲେଖିବେ, ଇନେ CM କିଷାନର ଅଫିସିଆଲ ୱେବସାଇଟଟା ଆସିଯିବା, ତାର୍ ଉପରେ ଟଚ୍ କରବେ। ଚାଲୁନ୍, ମୁଇଁ ଟଚ୍ କରିଦଉଛେଁ। ଟଚ୍ କଲା ପରେ CM କିଷାନ ପୋର୍ଟାଲଟା ଲୋଡିଂ କରି ଦେଖୁନ୍, ଗୋଟେ ପପ୍ ଆସବା, ତାକେ କାଟିଦେବେ। ଆର୍ CM କିଷାନର ସବୁ ଟିକେ କରି ତଲ୍ ତକ୍ ଦେଖିନି ଟିକେ ପଢିଦେବେ, ତାର ଲାଇନଟା ପଢିଦେବେ। ଇନେ ସାଇଡ୍‌କେ ଦେଖୁନ୍, ସାଇଡ୍ କର୍ଣ୍ଣର ଗୁଟେ ଅଛେ, ଇନ ସ୍ଥିତି ଯାଞ୍ଚ କରନ୍ତୁ ବୋଲି ଲେଖିଛେ ଇନ, ଦେଖୁନ୍ ଆଜ୍ଞା। ଇନ ଇ ସାଇଡ୍ ଏଇଟା, ଇନ ଚାଲୁନ୍, ମୁଇଁ ଏଇଟା ବତେଇ ଦଉଛେ। ଏଇଟା ଆପଣକେ ସ୍ଥିତି ଯାଞ୍ଚ କରନ୍ତୁ ବୋଲି ଇନ ଗୁଟେ ଅଛେ, ଟଚ୍ କରବେ। ଯେତେବେଲେ ଟଚ୍ କରବେ, ଇନେ ଚେକ୍ your status ଆସବା, your status ଆସବା, ସେନେ ଆଧାର ନମ୍ବର ଭରିବେ। ଆଧାର ନମ୍ବରଟା ଭରି ଦଉଛେ। ଆର୍ ଦେଖେ, ଆଧାର ନମ୍ବର ଭରି ଦେଇକିରି ଇନେ ଶୋ ଉପରେ ଟଚ୍ କରିଦେବେ ଆଜ୍ଞା। ଯେ ଟଚ୍ କରବେ, ୱେବସାଇଟ୍ ନେବା, ଅପେକ୍ଷା ତାର ୱେବସାଇଟଟା ଖୁଲି ଯିବା। ଦେଖୁନ୍ ଆଜ୍ଞା, ଚେକ୍ your status, ଇ କରଟା ଦେଖୁନ୍, ସବୁ ଅଛି। କମ୍ପ୍ଲିଟ୍ ଅଛେ, VAW verification complete ଅଛେ, ବ୍ଲକ ଭେରିଫିକେସନ କମ୍ପ୍ଲିଟ୍ ଅଛେ, ଡିଷ୍ଟ୍ରିକ୍ଟ ଭେରିଫିକେସନ ବି କମ୍ପ୍ଲିଟ୍ ଅଛେ ଆଜ୍ଞା, କଲେକ୍ଟର ଭେରିଫିକେସନ କମ୍ପ୍ଲିଟ୍ ଅଛେ, ଷ୍ଟେଟ୍ ଭେରିଫିକେସନ କମ୍ପ୍ଲିଟ୍ ଅଛେ। ଇ 2019 ମସିହାରୁ 2024 ମସିହା ପର୍ଯ୍ୟନ୍ତ ସବୁ ଟଙ୍କା ପାଇଛନ୍। ହେଲେ 2025 ମସିହା ଯେତେବେଲେ ଚାଷୀ ଭାଇଟା ଆଜି ମୋର୍ ପାଖକେ ଆସି ଷ୍ଟାଟସଟା ଯେତେବେଲେ ଚେକ୍ କରୁଛନ୍, ତାକର୍ ରିଜନଟା ଜଣା ପଡୁଛେ। ଯେତେବେଲେ ଟିକେ ତଲକେ ସ୍କ୍ରୋଲ କରି ଆସବେ ଆଜ୍ଞା, ଏନେ ଦେଖୁନ୍, ଏନେ ଲେଖା ହେଇଛେ, ଦେଖ, ଚାଲ ମୁଇଁ ମାର୍କ କରି ଦଉଛେଁ। ଏନେ ଦେଖୁନ୍, ଏନେ ଲେଖା ହେଇଛେ, "Lacking mandatory parameters, the application detail provide are insufficient, please re-registration of the CM Kisan portal." ଇ ଚାଷୀ ଭାଇ 2025 ମସିହାରେ ତାକର୍ ଯେନ୍ ରି-ରେଜିଷ୍ଟ୍ରେସନ ହେଇଛେ, ଇ ଚାଷୀ ଭାଇ ଯଦି ବି ରେଜିଷ୍ଟ୍ରେସନ ନି କରବେ CM କିଷାନ ପୋର୍ଟାଲରେ ଓ କୃଷକ ଓଡ଼ିଶା ପୋର୍ଟାଲ, ଜବ ତକ୍ ଅନଲାଇନ ନି କରବେ, ତବ ତକ୍ ଇ ଚାଷୀ ଭାଇକେ ଟଙ୍କାଟେ ନି ମିଲି ପାରେ। ଏଟା 100% ଆଜ୍ଞା। ଆଉ ତାଙ୍କର୍ ସାଇଡ୍‌କେ ଦେଖୁନ୍, ଏଲିଜିବଲ ଷ୍ଟାଟସକେ ଦେଖବେ, ଇନ ଇନଏଲିଜିବଲ ଲେଖା ହେଇଛେ। ରିଜନଟା ଦେଖୁନ୍ ଆଜ୍ଞା, ଆଦି ଏଟା ଦେଖି ନଉନ୍, ଏଟା ଇ ରିଜନଟା ଲେଖା ହେଇଛେ ଇନଏଲିଜିବଲ। ଇ ଚାଷୀ ଭାଇ ଯଦି ବି ଅନଲାଇନ କରବେ ବୋଇଲେ ସେ ସେପ୍ଟେମ୍ବର ମାସ ଆଗକେ ଯେନ୍ ନୂଆଖାଇଟା ଆମର ଗଣପର୍ବ ହଉଛେ, ସେ ଟାଇମକେ ଇ ପଇସାଟା 2000 ପାଇ ପାରବେ, ନି ହେଲେ କେଭେ ଟଙ୍କାଟେ ନି ପାଇ ପାରନ୍। ତ ଆଉ ଜଣେ ଚାଷୀଙ୍କଟା ତାଙ୍କର ସ୍ଥିତି ଦେଖେଇ ଦଉଛେ। ଦେଖୁନ୍, ସ୍ଥିତି ଯାଞ୍ଚ ଉପରେ କ୍ଲିକ୍ କରବେ, ଆଉ ସେ ଚାଷୀ ଭାଇ ମୋଟା ଦଉଛେ ଆଜ୍ଞା। ଦେଖୁନ୍, ଶୋ ଉପରେ କରବେ, ଲୋଡ ନେବା ସେ। ତାପରେ ଦେଖୁନ୍, ସେ ବି ଚେକ୍ your ଷ୍ଟାଟସରେ ତାଙ୍କର ସବୁ କମ୍ପ୍ଲିଟ୍ ଅଛେ ଆଜ୍ଞା, କିଛି ଅସୁବିଧା ନିନ। 2019 ମସିହାରେ ଟଙ୍କା ପେଇ ଆସୁଛନ୍, କିନ୍ତୁ ସେ ତାଙ୍କର ସ୍ଥିତି ଠିକ୍ ଅଛି। ଟିକେ ତଲକେ ସ୍କ୍ରୋଲ, ଚାଷୀ ଭାଇଙ୍କର ଏଲିଜିବଲ ଷ୍ଟାଟସଟା, ରିଜନଟା ଅଛି ଏଲିଜିବଲ ଆଜ୍ଞା, ଦେଖିନୁନ୍, ଇନ ଏଲିଜିବଲ ଅଛି। ଆଉ ଇ ସାଇଡ୍‌କେ ଯେତେବେଲେ ଦେଖିବେ, ଲ୍ୟାକିଂ ମାଣ୍ଡାଟୋରି ପାରାମିଟର୍ସ ଏନେ ଅଛି। ଇନ ଦେଖୁନ୍, ଇ ଚାଷୀ ଭାଇଟା ଯୋଗ୍ୟ ଅଛନ୍, ଇ ଚାଷୀ ଭାଇଟା ପାଇ ପାରବେ। ଆଉ ଜଣେ ଚାଷୀ ଭାଇଟା ବି ଦେଖେଇ ଦଉଛେଁ, ଆପଣ ସେନ୍ତା ସ୍ଥିତି ଉପରେ ଯାଆନ୍ତୁ, ତାପରେ ଇନ ଆଧାର ନମ୍ବର ଭରିଦେବେ। ଆଧାର ନମ୍ବର ଯେତେବେଲେ ଭରିଦେବେ, ଦେଖିନୁନ୍, ଉପରେ ଟଚ୍ କରବେ, ହେନ୍ତା ଲୋଡ ନେବା ନା ଆଜ୍ଞା। ତାପରେ ଦେଖୁନ୍, ସେ ଚାଷୀ ଭାଇଙ୍କଟା ବି ତାଙ୍କର ସବୁ ପୁରା ଗୁଟା ଗୁଟା 2019 ମସିହାରୁ 2024 ମସିହା ପର୍ଯ୍ୟନ୍ତ ପାଇଛନ୍। ଷ୍ଟାଟସଟା ତାଙ୍କର ଠିକ୍ ଅଛି। ଆପ୍ଲିକେସନ ଫର୍ମ ତମର VAW, block verification, district, collector verification, state ସବୁ କମ୍ପ୍ଲିଟ୍ ଅଛି। 2019 ମସିହାରୁ ପଇସା ପେଇ ଆସୁଛନ୍। ହେଲେ 2025 ମସିହା ହେବାର୍ ତକ୍‌କେ ଦେଖୁନ୍ ଆଜ୍ଞା, ତାଙ୍କର କାଣା ଅସୁବିଧା ହେଇଛେ ଦେଖୁନ୍। ଇ ଚାଷୀ ଭାଇଙ୍କର ଇନେ ଲେଖା ହେଇଛେ, ଲ୍ୟାକିଂ ମାଣ୍ଡାଟୋରି ପାରାମିଟର୍ସ ନେ ଏନେ ଲେଖା ହେଇଛେ, ଆଉ ଏଲିଜିବଲ ଷ୍ଟାଟସ ନେ ଦେଖୁନ୍, ରିଜନଟା ଇନଏଲିଜିବଲ, ଅଯୋଗ୍ୟ ଲେଖା ହେଇଛେ ଆଜ୍ଞା। ଦେଖୁନ୍ ଇନେ। ଇ ହିସାବେ ଆପଣମାନଙ୍କରଟା ବି, ଆପଣଙ୍କର CM କିଷାନ ପୋର୍ଟାଲ ଯାଇକି ଷ୍ଟାଟସଟା ଚେକ୍ କରିନଉନ୍, ଆପଣଙ୍କରଟା ଏଲିଜିବଲ ଅଛେ କି ଇନଏଲିଜିବଲ ଅଛେ କି ରି-ରେଜିଷ୍ଟ୍ରେସନ ମାଗୁଛେ, ସେନ୍ତା ଦେଖିକରି ଆଜ୍ଞା ସମାଧାନ କରିନେବେ। ଆଉ ଆଗକେ କିଛି ଅସୁବିଧା ହେବାକେ ନି ପଡ଼େ। ଆଉ ଆଗକେ ଯେନ୍ଟା ସେପ୍ଟେମ୍ବର ମାସ ଆଉଛେ, ଯେନ୍ଟା ନୂଆଖାଇ ଆମର ଗଣପର୍ବ ପଶ୍ଚିମ ଓଡ଼ିଶା, ତ ସେ ଟାଇମକେ ଆପଣ 2000 ଟଙ୍କା ପାଇବେ। ଆମର ଭିଡିଓଟା ଯଦି ଆଜ୍ଞା ଆପଣଙ୍କୁ ଭଲ୍ ଲାଗିଥାଏ, ଲାଇକ୍, କମେଣ୍ଟ, ସେୟାର କରବେ ଆର୍ ଆମର ଚ୍ୟାନେଲକେ ସବସ୍କ୍ରାଇବ କରି ଆମକୁ ସପୋର୍ଟ କରବେ ଆଜ୍ଞା। ଆର୍ ଆପଣ କେନ୍ ବିଷୟବସ୍ତୁରେ ଭିଡିଓ ଦେଖବାର୍ ଲାଗି ଚାହୁଁଛନ୍, ଆପଣ କେନ୍ ବିଷୟବସ୍ତୁରେ ଭଲ୍ ଲାଗବା ଭିଡିଓ ଆର୍ କାଣା ଜାନବାର୍ ଲାଗି ଚାହୁଁଛନ୍, ଆମକୁ କମେଣ୍ଟ କରି ମତାମତ ଦେବେ ଆଜ୍ଞା। ଧନ୍ୟବାଦ ଆଜ୍ଞା। ଆମକୁ କମେଣ୍ଟ କରି ଆଗକେ ମତାମତ ଦେବେ ଆଜ୍ଞା। ଧନ୍ୟବାଦ ଆଜ୍ଞା, ନମସ୍କାର।